ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଭୁବନେଶ୍ୱର ଓୟୁଏଟି ଠାନେ ଓଡ଼ିଶା ଗଭୀର ସମୁଦ୍ର ମାଛଧରା ମିଶନର ଶୁଭାରମ୍ଭ କଲେ ଉପରାଷ୍ଟ୍ରପତି। ଗହୀର ସମୁଦ୍ରନୁ ମତ୍ସ୍ୟ ସମ୍ପଦର ସ୍ଥାୟୀ ଉପଯୋଗ ଲାଗି ମତ୍ସ୍ୟଜୀବୀମାନଙ୍କୁ ବାଣ୍ଟଲେ ପ୍ରାଧିକରଣ ପତ୍ର। ଚଲତି ଖରିଫ ଋତୁ ଲାଗି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଞ୍ଜୀକରଣ ଆଏବା 31 ତାରିଖ ହେବା ଶେଷ। ପୁରୀ ଶ୍ରୀମନ୍ଦିରନ ଆଏଜ୍ ହେବା ମହାପ୍ରଭୁମାନଙ୍କର ଓଷ ଲାଗି ନୀତି। ଆଉର୍ ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଛଡ଼ାଗଲା ଇ ବଛରର ପହେଲା ବଢ଼ି ପାଏନ୍। 10ଟା ଗେଟ୍ ଦେଇକରି ଛଡ଼ାଯାଉଛେ ପାଏନ୍। ଏଥର ପୂରା ଖବର। ଉପରାଷ୍ଟ୍ରପତି ସି.ପି. ରାଧାକୃଷ୍ଣନ ଆଏଜ୍ ଓଡ଼ିଶା ଗସ୍ତଥି ଆସିକରି ଭିନ୍ ଭିନ୍ କାର୍ଯ୍ୟକ୍ରମଥି ଯୋଗ ଦେଇଛନ୍। ଇ ଅବସରେ ଉପରାଷ୍ଟ୍ରପତି ଭୁବନେଶ୍ୱର ଓଡ଼ିଶା କୃଷି ଆଉ ବୈଷୟିକ ବିଶ୍ୱବିଦ୍ୟାଲୟନ ଗଭୀର ସମୁଦ୍ରନୁ ମତ୍ସ୍ୟ ସମ୍ପଦର ସ୍ଥାୟୀ ଉପଯୋଗ ଲାଗି ମତ୍ସ୍ୟଜୀବୀମାନକୁ ପ୍ରାଧିକରଣ ପତ୍ର ବାଣ୍ଟିଛନ୍। ଇତାର ସହିତେ ଓଡ଼ିଶା ଗଭୀର ସମୁଦ୍ର ମାଛଧରା ମିଶନର ଶୁଭାରମ୍ଭ ଭିଲ୍ କରିଛନ୍। ଇ ଅବସରେ ଉପରାଷ୍ଟ୍ରପତି କହିଛନ୍, ଇ ପଦକ୍ଷେପ ଭାରତର ସାମୁଦ୍ରିକ ଯାତ୍ରାଥି ଗୁଟେ ନୂଆ ଅଧ୍ୟାୟ ମୂଲ କରିଛେ। ଦେଶର ଖାସ୍ ଅର୍ଥନୈତିକ କ୍ଷେତ୍ର ଆଉ ଗଭୀର ସମୁଦ୍ରର ଭରପୁର ସମ୍ଭାବନାକେ ଭାରତୀୟ ମତ୍ସ୍ୟଜୀବୀମାନେ ସ୍ଥାୟୀ ଭାବେ ବ୍ୟବହାର କରବାର୍ଥି ଇଟା ସକ୍ଷମ କରବା। ଇ କାର୍ଯ୍ୟକ୍ରମ ସାମୁଦ୍ରିକ ମାଛ୍ ଚାଷ କ୍ଷେତ୍ରଥି ବିକାଶ, ସ୍ଥାୟିତ୍ୱ ଆଉ ସମୃଦ୍ଧିର ଗୁଟେ ନୂଆ ଯୁଗର ପ୍ରତିଫଳନ ବୋଲି ଉପରାଷ୍ଟ୍ରପତି କହିଛନ୍। ଇ ପଦକ୍ଷେପ ଓଡ଼ିଶାକେ ପୂର୍ବ ଭାରତନ ଗହୀର ସମୁଦ୍ର ମାଛ୍ ଚାଷ ଆଉ ସାମୁଦ୍ରିକ ରପ୍ତାନିର ଗୁଟେ ପ୍ରମୁଖ କେନ୍ଦ୍ର ବନାବା। ଭାରତ ଇହାଦେ ପୃଥିବୀର 2 ନମ୍ବର ସବୁନୁ ବଡ଼ ମାଛ୍ ଉତ୍ପାଦନକାରୀ ଦେଶ ଭାବେ ନିଜର ଜାଗା ବନେଇଛେ। ଇ କ୍ଷେତ୍ର 3 କୋଟି ମତ୍ସ୍ୟଜୀବୀମାନଙ୍କର ଜୀବିକାକେ ସୁରକ୍ଷିତ ରଖବାର ସହିତେ ଦେଶର ଖାଦ୍ୟ ନିରାପତ୍ତା ଆଉ ପୁଷ୍ଟି ସାଧନଥି ବଡ଼ ଭୂମିକା ନେଇଛେ। 2024-25 ଆର୍ଥିକ ବଛରେ ଦେଶ 195 ଲାଖ ଟନ୍ ମାଛ୍ ଉତ୍ପାଦନ କରିଛେ ବୋଲି ଉପରାଷ୍ଟ୍ରପତି ସୂଚନା ଦେଇଛନ୍। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ଓଡ଼ିଶା ଭିଜନ 2036 ଆଉ ବିକଶିତ ଭାରତ 2047ର ଲକ୍ଷ୍ୟ ସାଙ୍ଗେ ରହିଥିବାର ଇ ମିଶନ ଅଧୀନଥି ଗଭୀର ସମୁଦ୍ର ମାଛଧରା ଜାହାଜକେ ଲଗାବାର ସହିତେ ଜାହାଜମାନଙ୍କର ଅତ୍ୟାଧୁନିକ ଆଧୁନିକୀକରଣ କରାଯିବାର ବ୍ୟବସ୍ଥା ରହିଛେ। ପାରାଦୀପ, ଧାମରା ଆଉ ଗୋପାଳପୁର ବାଗିର ବନ୍ଦର ଇଲାକାକେ ଅତ୍ୟାଧୁନିକ ସାମୁଦ୍ରିକ ସ୍ଥଳୀ ଭାବେ ବିକଶିତ କରାଯାଇକରି ଓଡ଼ିଶା ସମୁଦ୍ର ଖଣି ଇଲାକାର ଲୋକଙ୍କର ସର୍ବାଙ୍ଗୀନ ଆର୍ଥିକ ଅଭିବୃଦ୍ଧି କରାଯିବା। ପ୍ରଯୁକ୍ତି ଭିତ୍ତିକ ସ୍ୱଚ୍ଛ ବ୍ୟବସ୍ଥା ଜରିଏ ଭାରତର ଖାସ୍ ଆର୍ଥିକ କ୍ଷେତ୍ର ଆଉ ଗଭୀର ସମୁଦ୍ରଥି ସୁରକ୍ଷିତ ଉପଯୋଗିତା ମୂଲ କରିକରି ଦେଶର ନୀଳ ଅର୍ଥନୀତିକେ ବଢ଼ାବାର୍ଥି ଓଡ଼ିଶା ସବୁବେଲେ ଆଗଧାଡ଼ିର ଭୂମିକା ନେବା ବୋଲି ଶ୍ରୀ ମାଝୀ କହିଛନ୍। ଓଡ଼ିଶା ପାଇଁ ଆମେ ସ୍ୱତନ୍ତ୍ର ଭାବେ ବ୍ଲୁ ଇକୋନୋମି ଯୋଜନା ପ୍ରସ୍ତୁତ କରୁଛୁ। ଆଗାମୀ 10 ବର୍ଷ ମଧ୍ୟରେ 150ଟି ନୂତନ ଗଭୀର ସମୁଦ୍ର ମାଛଧରା ଜାହାଜ, ଡିଏସ୍ଏଫ୍ଭି ର ନିୟୋଜନ ଏବଂ 500ଟି ମାଛଧରା ଜାହାଜର ଆଧୁନିକୀକରଣ ମଧ୍ୟ କରାଯାଉଛି। ଏହି ମିଶନର ସଫଳ କାର୍ଯ୍ୟାନ୍ୱୟନ ଓଡ଼ିଶାକୁ ଦେଶର ଅନ୍ୟତମ ପ୍ରମୁଖ ସାମୁଦ୍ରିକ ମତ୍ସ୍ୟ କେନ୍ଦ୍ର ଭାବେ ପ୍ରତିଷ୍ଠିତ କରିବା ସହିତ ଆମର ଯେଉଁ ଲକ୍ଷ୍ୟ ଅଛି, ଆମର ଯେଉଁ ମିଶନ ଅଛି, ନୀଳ ଅର୍ଥନୀତି କ୍ଷେତ୍ରରେ ଏକ ଅଗ୍ରଣୀ ରାଜ୍ୟ ଭାବରେ ଭାରତ ବର୍ଷର ପୂର୍ବ କ୍ଷେତ୍ରରେ ଅବସ୍ଥିତ ଥିବା ଆମ ଓଡ଼ିଶା ಈ ଅଗ୍ରଣୀ ରାଜ୍ୟ ଭାବେ ନିଶ୍ଚିତ ଭାବରେ ଛିଡ଼ା ହେବ। ଗଲା 11 ବଛରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କ ନେତୃତ୍ୱଥି ଦେଶର ମାଛ୍ ଚାଷୀମାନଙ୍କର ଜୀବନଧାରଣର ମାନ ବଦଲିବାର ସହିତେ ମାଛ୍ ଉତ୍ପାଦନ 106 ପ୍ରତିଶତ ବଢ଼ିଛେ ବୋଲି କେନ୍ଦ୍ର ମତ୍ସ୍ୟ ଓ ପ୍ରାଣୀ ସମ୍ପଦ ମନ୍ତ୍ରୀ ରାଜୀବ ରଞ୍ଜନ ସିଂ କାର୍ଯ୍ୟକ୍ରମଥି ଯୋଗ ଦେଇକରି କହିଛନ୍। हम लोगों ने ये तय किया है कि हमारे समुद्री क्षेत्र की सुरक्षा को ध्यान में रखते हुए जो हमारे तिरंगा, हमारा जो राष्ट्रीय ध्वज है, वह ध्वज लहराता हुआ ही वेसल हाई सी में फिशिंग कर सकेगा। जो हमारे मछुआरे कोऑपरेटिव सोसाइटीज हैं, जो हमारे इस तरह के प्राइवेट एंटरप्रेन्योर्स हैं, जो हमारे देश के हैं, वो ही इसके लिए हकदार होंगे और हम एफपीओज़ को और कोऑपरेटिव सोसाइटीज को प्राथमिकता दे रहे हैं। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଓ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ପ୍ରମୁଖ କାର୍ଯ୍ୟକ୍ରମଥି ଯୋଗ ଦେଇଥିଲେ। ତାର୍ ଉତରୁ ଉପରାଷ୍ଟ୍ରପତି ଜାତୀୟ ବିଜ୍ଞାନ ଶିକ୍ଷା ଓ ଗବେଷଣା ପ୍ରତିଷ୍ଠାନ ନାଇଜରର 15 ନମ୍ବର ସ୍ନାତକ ସମାରୋହଥି ଯୋଗ ଦେଇଥିଲେ। ଚଲତି ଖରିଫ ଋତୁ ଲାଗି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଞ୍ଜୀକରଣ ଆଏବା 31 ତାରିଖ ଶେଷ ହେବା। ଋଣ ନେଇଥିବା ଚାଷୀମାନେ ପ୍ରାଥମିକ କୃଷି ସମବାୟ ସମିତି ପ୍ୟାକ୍ସ, ବୃହଦାକାର ଆଦିବାସୀ ବହୁମୁଖୀ ସମବାୟ ସମିତି ଲ୍ୟାମ୍ପସ ଆଉ ବ୍ୟାଙ୍କ ଶାଖାଥି ଇ ପଞ୍ଜୀକରଣ କରେଇ ପାରବେ। ପଞ୍ଜୀକରଣ ଲାଗି ଆଧାର କାର୍ଡକେ ବାଧ୍ୟତାମୂଳକ କରାଯାଇଛେ। ଝନେ ଚାଷୀ ସବୁନୁ ଅଏତ୍କା 5 ଏକର ତକ୍ ଚାଷ ଜମିନର ପଞ୍ଜୀକରଣ ବିନା କେନ୍ସି ଦେୟ ଦେଇକରି କରିପାରବେ। ଭାଗ ଚାଷୀମାନେ ଭିଲ୍ ନିର୍ଦ୍ଧାରିତ ଫର୍ମ ଥି ଜମି ମାଲିକମାନଙ୍କରନୁ ସହମତି ଆନିକରି ନିଜର ଫସଲର ପଞ୍ଜୀକରଣ କରିପାରବେ। ପ୍ରାକୃତିକ ବିପର୍ଯ୍ୟୟ ଲାଗି ଫସଲ ଅମଲ ଥି ନୁକସାନ ହେଲେ ଇ ଯୋଜନା ଥି ଚାଷୀମାନକୁ ଭରନା ଦିଆଯିବା। 2027 ମସିହାର ପଞ୍ଚାୟତ ଆଉ ପୌର ନିର୍ବାଚନ ଲାଗି ପ୍ରକ୍ରିୟା ମୁହ୍ଲେଇଛେ। ଇଥିର୍ଲାଗି ରାଜ୍ୟ ନିର୍ବାଚନ କମିଶନଙ୍କର ତରଫୁ ଆଏବା 21 ତାରିଖ ଦିନ ଗୁଟେ ଉଚ୍ଚସ୍ତରୀୟ ବୈଠକ ହେବା। ଓସ୍ୱାନ୍ ପ୍ଲାଟଫର୍ମ ଜରିଏ ଆଭାସୀ ଜରିଏ ହେବାର୍କେ ଥିବାର ବୈଠକ ଥି ସାମିଲ ହେବାର୍କେ ସବୁ ଜିଲ୍ଲାପାଳମାନକୁ କମିଶନରଙ୍କର ତରଫୁ ଚିଠି କରାଯାଇଛେ। ବୈଠକ ଥି ଡୋର୍ ଟୁ ଡୋର୍ ସର୍ଭେ ବାବଦେ ଆଲୋଚନା କରାଯିବାର ସହିତ ଡିସି ବିଲ୍ ଆଉ ବ୍ୟବହାର ପ୍ରମାଣପତ୍ର ବାବଦେ ଭିଲ୍ ଆଲୋଚନା କରାଯିବା। ରାଏଜ୍ୟେ ବୈଧ ଫିଟନେସ୍ ପ୍ରମାଣପତ୍ର ବିନା ଚାଲୁଥିବାର ବାଣିଜ୍ୟିକ ଗାଡ଼ି ମଟର ବିରୋଧ ଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ପରିବହନ ବିଭାଗ ତରଫୁ କୁହାଯାଇଛେ। ନିୟମ ନାଇଁ ମାନୁଥିବାର ଗାଡ଼ିକେ ଟୋଲ୍ ପ୍ଲାଜାନ ଜବତ କରାଯାଇକରି ସେ ତାର୍ ଆରସି ଆଉ ପରମିଟ୍ ବାତିଲ କରାଯିବା। ଗଲା ଏପ୍ରିଲ 1 ତାରିଖନୁ ଜୁନ୍ 30 ଭିତରେ ରାଜ୍ୟର 31ଟା ଟୋଲ୍ ପ୍ଲାଜାନ ଫିଟନେସ୍ ସାର୍ଟିଫିକେଟ୍ ବିନା ଚାଲୁଥିବାର ଗାଡ଼ି ବିରୋଧ ଥି ମୋଟ 43,696ଟା ଚାଲାନ କଟାଯାଇଛେ। ବାର ବାର ନିୟମ ଭାଙ୍ଗୁଥିବାର 38,931ଟା ଗାଡ଼ିକେ ଚିହ୍ନଟ କରାଯାଇଛେ। ନୂଆ ନିର୍ଦ୍ଦେଶନାମା ଅନୁସାରେ 10 ଥର କି ତାର୍ନୁ ଅଏତ୍କା ଧରା ପଡ଼ିଥିବାର ଗାଡ଼ି ନାଁ ଥି 7 ଦିନ ଭିତରେ ନୋଟିସ୍ ଜାରି କରିକରି କାର୍ଯ୍ୟାନୁଷ୍ଠାନ ନେବାର୍କେ ଆଞ୍ଚଲିକ ପରିବହନ ବିଭାଗ କର୍ତ୍ତୃପକ୍ଷଙ୍କୁ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରନ ମହାପ୍ରଭୁମାନଙ୍କର ଅଣସର ଗୁପ୍ତ ସେବା ନୀତି ଚାଲିଛେ। ମହାପ୍ରଭୁମାନେ ଧୀରେ ଧୀରେ ସୁସ୍ଥ ହେବାର୍ ଥି ଲାଗିଛନ୍। ଆଏଜ୍ ଦଶମୀ ତିଥି ଅବସରେ ଓଷଲାଗି ନୀତି କରାଯିବା। ଶ୍ରୀମନ୍ଦିରନ ମଧ୍ୟାହ୍ନ ଦୀପ ଆଉ ଭୋଗମଣ୍ଡପ ନୀତି ଉତରୁ ଜୟ ବିଜୟ ଦ୍ୱାର ବନ୍ଦ କରାଯାଇକରି ବେହରଣ ଦ୍ୱାର ଫିଟାଯିବାର ସହିତ ଅନବସର ନୀତି କରାଯିବା। ସିଆଡ଼େ ମହାପ୍ରଭୁମାନଙ୍କର ପୂରା ଠିକ୍ ହେବାର୍ ଲାଗି ରାଜବୈଦ୍ୟମାନେ ଦଶମୂଳ ମୋଦକ ମଧ୍ୟାହ୍ନ ଧୂପ ଉତରୁ ଶ୍ରୀମନ୍ଦିର ଗାରଦକେ ଆଏବା କାଏଲ୍ ଦେବେ। ଏକାଦଶୀ ତିଥି ଅବସରେ ଆଏବା କାଏଲ୍ ଇ ଉଷୋ ଖାଇକରି ମହାପ୍ରଭୁମାନେ ପୂରାପୂରି ଠିକ୍ ହେଇଯିବେ। ସିଆଡ଼େ ରଥଖଳାନ ରଥ ତିଆର୍ କାମ୍ ଶେଷ୍ ଖେପେ ପହୁଞ୍ଚିଛେ। ତିନି ରଥ ବେଦୀର ସିଂହାସନର ରଞ୍ଜାମରା କାମ୍ ଶେଷ୍ ହେଇକରି ପାର୍ଶ୍ୱ ଦେବାଦେବୀମାନଙ୍କୁ ଥାପନା କରାଯାଇଛେ। ଝାରସୁଗୁଡ଼ା ଜିଲ୍ଲାପାଲ କୁନାଲ ମୋତିରାମ ଚୌହାନ ଆଏଜ୍ କୃଷି ବିଜ୍ଞାନ କେନ୍ଦ୍ର ପରିଦର୍ଶନ କରିକରି ସେଠାନେ ଚାଲୁଥିବାର ଭିନ୍ ଭିନ୍ କାର୍ଯ୍ୟକ୍ରମର ସମୀକ୍ଷା କରିଛନ୍। ବୈଠକ ଥି କେନ୍ଦ୍ର ବରିଷ୍ଠ ବୈଜ୍ଞାନିକ, ଅନ୍ ଫାର୍ମ ଟେଷ୍ଟିଂ, ଦକ୍ଷତା ବିକାଶ ତାଲିମ ଆଉ ଡିଜିଟାଲ ପ୍ଲାଟଫର୍ମ କିଷାନ ସାରଥୀର କାର୍ଯ୍ୟକାରିତା ବାବଦେ ଜନେଇଥିଲେ। 2025-26 ଥି କେନ୍ଦ୍ର ତରଫୁ 180 ଜନ୍ ଚାଷୀଙ୍କୁ ନେଇକରି 71ଟା ତାଲିମ ଆଉ 2026 ଜୁନ୍ ମାସେ 30ଟା ଗାଁନ ଖେତ୍ ବଞ୍ଚାଓ ଅଭିଯାନ କରାଯାଇଛେ। ଝାରସୁଗୁଡ଼ା ଜିଲ୍ଲା ଆଉ ତାର୍ ଆଖରପାଖର ଇଲାକାର ଶିକ୍ଷିତ ବେକାର ଜୁଆନ ପିଲା ଟୁକେଲମାନକୁ ନିଯୁକ୍ତି ସୁଯୋଗ ଯୋଗେଇ ଦେବାର୍ ଲାଗି ଜିଲ୍ଲା ଦକ୍ଷତା ବିକାଶ ଆଉ ନିୟୋଜନ କାର୍ଯ୍ୟାଲୟ ତରଫୁ ଆଏବା 13 ତାରିଖ ସୋମବାର ଦିନ ଗୁଟେ ଖାସ୍ ନିଯୁକ୍ତି ମେଳାର ଆୟୋଜନ କରାଯାଇଛେ। ସକାଲର 10:30 ବଜେନୁ ଉପରବେଲାର 2 ବଜେ ତକ୍ ଜିଲ୍ଲାପାଳଙ୍କର କାର୍ଯ୍ୟାଲୟ ଡିଏମ୍ଏଫ୍ ସମ୍ମିଳନୀ କକ୍ଷନ ଇତାର ଆୟୋଜନ କରାଯାଇଛେ। 18ନୁ 32 ବଛର ବୟସ ତକ୍ ପ୍ରାର୍ଥୀମାନେ ଏଥିର୍ ଲାଗି ଆବେଦନ କରିପାରବେ। ବୌଦ୍ଧ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ହର୍ ଘର୍ ଉଦ୍ୟମ ହର୍ ଗାଁଓ ସମୃଦ୍ଧ ଅଭିଯାନ ବାବଦେ ଜିଲ୍ଲାସ୍ତରୀୟ କର୍ମଶାଳା ହେଇଯାଇଛେ। ମହିଳାମାନଙ୍କର ଆର୍ଥିକ ସଶକ୍ତିକରଣ ହିଁ ଗାଁ ଅର୍ଥନୀତିକେ ବରକସ୍ କରିପାରବା ବୋଲି ଇ ଅବସରେ ବକ୍ତାମାନେ କହିଛନ୍। ସମବାୟ ବ୍ୟବସ୍ଥାକେ ଅଏତ୍କା ବରକସ୍ କରବାର୍ ଲାଗି ବୌଦ୍ଧ ଜିଲ୍ଲାନ ସମବାୟ ସପ୍ତାହ ପାଲିତ ହେଇଯାଇଛେ। ଜିଲ୍ଲାପାଳଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ସମବାୟ ବ୍ୟବସ୍ଥାର ବିକାଶ, ପେକ୍ସମାନଙ୍କର ସଶକ୍ତିକରଣ ଆଉ ଚାଷୀମାନଙ୍କର ଆର୍ଥିକ ଉନ୍ନତି ବାବଦେ ଆଲୋଚନା କରାଯାଇଥିଲା। ହୀରାକୁଦ ଜଲଭଣ୍ଡାରନୁ ଜଲସ୍ତର ବଢୁଥିବାନୁ ଆଏଜ୍ ସକାଲର 11 ବଜେ ଇ ବଛରର ପହେଲା ବଢ଼ି ପାଏନ୍ ଛଡ଼ାଯାଇଛେ। ଖାସ୍ ପୂଜାପାଠ କଲା ଉତରୁ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ପହେଲା ଗେଟ୍ ଖୁଲିଛନ୍। ନିୟମ ଅନୁସାରେ ପହେଲା 7 ନମ୍ବର ଗେଟ୍ ଖୁଲାଯିବାର ଉତରୁ ଗୁଟେ କରିକରି ଚାରଟା ଗେଟ୍ ଖୁଲାଯାଇଥିଲା। ତାର୍ ଉତରୁ ଆଉ ଛଅଟା ଗେଟ୍ ଖୁଲାଯାଇଥିଲା। ଇ ବଢ଼ି ପାଏନ୍ କଟକ ମୁଣ୍ଡୁଳି ବେରେଜ୍ନ ପହୁଞ୍ଚିବାର୍ ଲାଗି 40 ଘଣ୍ଟା ସମୟା ଲାଗ୍ବା। ଆଏଜ୍ ସଞ୍ଜର 6 ବଜେ ଜଲଭଣ୍ଡାରକେ ଫି ସେକେଣ୍ଡ ଥି 93,665 ଘନଫୁଟ ପାଏନ୍ ଆସୁଥିବାର ବେଲେ 1,50,870 ଘନଫୁଟ ପାଏନ୍ ଛଡ଼ାଯାଉଛେ। ଇ ସମୟା ଥି ଜଲଭଣ୍ଡାର ଜଲସ୍ତର 615.21 ଫୁଟ ରହିଛେ। 2027-28 ଶିକ୍ଷା ବଛର ଲାଗି ଜବାହର ନବୋଦୟ ବିଦ୍ୟାଲୟର 6 ଶ୍ରେଣୀ ଥି ନାଁ ଲେଖାବା ଲାଗି ବିଜ୍ଞପ୍ତି ବାହାରିଛେ। ଇଚ୍ଛୁକ ଛାତ୍ରଛାତ୍ରୀମାନେ navodaya.gov.in ୱେବସାଇଟ୍ ଜରିଏ ଅନଲାଇନ୍ ଥି ଆବେଦନ କରିପାରବେ। ଆବେଦନ କରବାର ଶେଷ ତାରିଖ ଜୁଲାଇ 31 ତାରିଖ ରହିଥିବାର ବେଲେ ଚୟନ ପ୍ରକ୍ରିୟା ଆଏବା ନଭେମ୍ବର 28 ତାରିଖ ଦିନ ହେବା। ଶେଷେ ମୁଖିଆ ଖବର ଫେର୍ ଘାଏ। ଓଡ଼ିଶା ଗଭୀର ସମୁଦ୍ର ମାଛଧରା ମିଶନର ଶୁଭାରମ୍ଭ କଲେ ଉପରାଷ୍ଟ୍ରପତି। ଗହୀର ସମୁଦ୍ରନୁ ମତ୍ସ୍ୟ ସମ୍ପଦର ସ୍ଥାୟୀ ଉପଯୋଗ ଲାଗି ମତ୍ସ୍ୟଜୀବୀମାନଙ୍କୁ ବାଣ୍ଟିଲେ ପ୍ରାଧିକରଣ ପତ୍ର। ଚଲତି ଖରିଫ ଋତୁ ଲାଗି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଞ୍ଜୀକରଣ ଆଏବା 31 ତାରିଖ ହେବା ଶେଷ। ପୁରୀ ଶ୍ରୀମନ୍ଦିରନ ଆଏଜ୍ ହେବା ମହାପ୍ରଭୁମାନଙ୍କର ଓଷ ଲାଗି ନୀତି। ଆଉ ହୀରାକୁଦ ଜଲଭଣ୍ଡାରନ ଆଏଜ୍ ଛଡ଼ାଗଲା ଇ ବଛରର ପହେଲା ବଢ଼ି ପାଏନ୍। 10ଟା ଗେଟ୍ ଦେଇକରି ଛଡ଼ାଯାଉଛେ ପାଏନ୍। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।